ହ୍ୟାଲୋ, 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 ନମସ୍କାର, ଜୟ ଜଗନ୍ନାଥ। ଆଉ କେନ୍ତା ସବୁ, ଭଲ୍ ତ? ଶ୍ରୀ ରମିନୀ ବ୍ଲଗ୍‌କେ ଆପଣମାନକେ ସ୍ୱାଗତ। 4-5 ବାଜୁଛେ ନି କି, ମେଘୁଆ କରିକିରି ଧୁଙ୍ଖା ପବନ ଦଉଛି, ବାକିର୍ ବର୍ଷା ଟିକେ ଦେବାନି। ବର୍ଷା ଟିକେ ଦେତା ହେଲେ ଶାନ୍ତି ଲାଗତା। ଆଉ ମୁଇଁ ବାଡ଼ି ଆଡ଼ର କବାଟଟା ଖୁଲବି ନାଇଁ କି, ଗୁନୁ ପୁରା ଜଗିଥିବା ଏଠି ଧୂଳି ଝୁଲବା ଲାଗି, ତାକେ ଏଟା ବହୁତ ମଜା ଲାଗେ। ଭୁସି ମିଶ୍ରି ପାଣି ଟିକେ ବତୁରେଇଥିଲି, ଏଇ ଗରମରେ ନାଇଁ କି ଭୁସି ମିଶ୍ରି ପାଣି ଟିକେ ପିଇଦେଲେ ପୁରା ଶାନ୍ତି ଲାଗୁଛି। ଆଉ ମାକେ କହିଥିଲି ଟିକେ ମୋର୍ ଲାଗି କ୍ଷୀର ଗଇଁଠା ବନେଇଦବ। ଏଇ କ୍ଷୀର ଗଇଁଠାଟା ତ ମତେ ଝିଅ ବେଳେ ବିଲକୁଲ ଭଲ୍ ନାଇଁ ଲାଗୁଥିଲା, ବାକି ଇନା ପୁରା ମୋର୍ ଫେଭରେଟ୍ ହେଇଯାଇଛି। ଆଉ ବାହା ହେଲା ଟୁକୁଳିକେ ପଚାରବ ନାଇଁ କି ମାର୍ ହାତର ଖାଇବାର ସେମାନେ ଖାଇବାର ଲାଗି କେତେ ତରସନ୍ ଯେ। ଆଉ ଏଥର ମା ଦୁଇ ପ୍ରକାର ସେପ୍‌ର ବନେଇଥିଲେ, ନାହେଲେ ତ ପ୍ରାୟ ସିଏ ଲମ୍ବାଟା ନି ବନାନ୍। ଆଉ ମୁଇଁ ରେସିପି ସୁଟ୍ ନାଇଁ କରି, କିଲେ କି ମୁଇଁ ଶୁଇଥିଲି ଆଉ ସିଏ ଅଧା ରେସିପି ବନେଇ ଦେଇଥିଲେ। ସଞ୍ଜ ଯାଇଥିଲାଣି, ପଣ୍ଡା ବାବୁ ଆସିଲା ବେଳେ ସାଇଡ୍‌ରେ ମୁଇଁ ତାଙ୍କ ଲାଗି ଟିକେ ଚା ବସେଇ ଦେଇଥିଲି। ଆଉ ଡ୍ରାଇ ଫ୍ରୁଟ୍ସ କାଟିକିରି ମୁଇଁ ପକେଇଲି, ଆଉ କେଶର ଆଉ କ୍ଷୀର ମୁଇଁ ଇଆଡ଼େ ଗୁଳୁଛି, ପକେଇବି ଆଉ ଫଟୋ ଟିକେ ଭଲ୍ କରି ଉଠେଇବି ବୋଲେ ମୋର୍ ମା ହାଡ଼େ ଘାଣ୍ଟି ଦେଇଛନ୍ ନି। ବୋଲେ ମୁଇଁ ତାଙ୍କୁ କହୁଛି, କିଲେ ଗୁଳେଇଲ ଗୋ, ମୁଇଁ ଫଟୋ ଟିକେ ଉଠେଇଥିତି। ମା ବୋଇଲେ, ହଁ, ଭଲ୍ ନି ଦିଶୁଛି। ଆଉ ମୋର୍ ତ ଏଟା ଫେଭରେଟ୍, ଆଉ କାହାକେ ଏଟା ପସନ୍ଦ ଲାଗେ ନିହାତି କମେଣ୍ଟରେ ଜଣେଇବେ।